ଜୁହାର, ମୁଇଁ ଆପଣମାନଙ୍କର ବିନୋଦ କୁମାର କାଲସେ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ଭିନ୍ନ ଢଙ୍ଗର କାର୍ଯ୍ୟକ୍ରମ A Cup of Tea with Binod Kumar Kalse. ଯେନ୍ତା କି ଆପଣମାନେ ଜାନିଛନ୍ ଯେ ଆମର ଇ କାର୍ଯ୍ୟକ୍ରମରେ ସମାଜର ବିଭିନ୍ନ କଳା ହଉ, ପ୍ରତିଭା ହଉ, ଅନେକ ଯେନ୍ମାନେ ନାଁ କରିଛନ୍, ସମସ୍ତେ ଆସିକରି ଆପଣମାନଙ୍କର ଗହଣରେ ଆମେ ଭେଟି ଦେଉଛୁଁ। ସେଥିର୍ କ୍ରମରେ ଆଜି ଅଛନ୍ ଗୁଟେ ସର୍ବ ଗୁଣ ସମ୍ପନ୍ନା କହିପାରମା, ସେ କଳା କ୍ଷେତ୍ରରେ କହୁନ୍ କିମ୍ବା ଅନେକ ଗୁଡ଼େ କ୍ଷେତ୍ରରେ ଯାହାର ନାଁ ଚର୍ଚ୍ଚାରେ ରହେସି, ସେ ଆଉ କିଏ ନାଇଁ, ସେ ଆମର ପ୍ରିୟ, ଆପଣମାନଙ୍କର ସମସ୍ତଙ୍କର ପ୍ରିୟ ଶ୍ୱେତା ଭଉଣୀ। ତାଙ୍କୁ ଆମେ ସ୍ୱାଗତ କରୁଛୁ। ତ ଶ୍ୱେତା ଭଉଣୀ, ଯେନ୍ତା କି ଆମେ ସମସ୍ତେ ଜାନିଛୁଁ ଯେ ଅନେକ ଫିଲ୍ମ କହୁନ୍, ଆଲବମ୍ କହୁନ୍, କମେଡି କହୁନ୍, ଡ୍ୟାନ୍ସ କହୁନ୍, ଯାହା ଯାହା ବି କହମା, ସବୁଥିରେ ଆପଣଙ୍କର ପାରିଦର୍ଶିତା ଅଛେ। ଆପଣ ସବୁଥିରେ ନିଜର ଯେନ୍ ସଫଳତା ପରେ ଗୁଟେ ପରେ ଗୁଟେ ହାସଲ କରି ଚାଲିଛନ୍ ଏବଂ ଦର୍ଶକମାନଙ୍କୁ ଅନେକ ଗୁଡ଼ିଏ ଭେଟି ଦେଇ ସାରିଛନ୍। ତ ନିହାତି ଭାବେ ଏଇ କ୍ରମରେ ଆଜି ଆମେ ଜାଣବାର୍ ଲାଗି ଚାହିଁମୁ ଯେ ଇ ଯେନ୍ ସଫଳତାର ଯେନ୍ ପାହାଚ ଚଢ଼ି ଚାଲି ଯାଉଛନ୍, ତାର ଷ୍ଟାର୍ଟିଂ କେନ୍ତା ହେଇଥିଲା? ଆକ୍ଚୁଆଲି କହବାର୍ ଲାଗି ଗଲେ, ପହଲା ଯେତେବେଳେ ମୁଇଁ ଛୁଆ ଥିଲି, ସେତେବେଳେ କି ମୁଇଁ ଗୁଟେ ଡାନ୍ସରେ, ପହଲା ଓଡ଼ିଶୀ ଡାନ୍ସର ଥିଲି। ତାପରେ ଯେତେବେଳେ ଓଡ଼ିଶୀ ଡାନ୍ସରେ ମୁଇଁ ଭଲସେ ସବୁ ଜାଗାରେ ପରଫର୍ମାନ୍ସ ଦେଲି, ସମସ୍ତେ ଯେତେବେଳେ ମତେ ପ୍ୟାର ଦେଇ ବସଲେ, ତ ଆମର ବଲାଙ୍ଗୀରରେ ପ୍ରାୟ ଟାଇମ୍ ଲୋକ ଉତ୍ସବ ହଉଥିଲା, ଦେଖି ଯାଉଥିଲି ମୁଇଁ। ସେଥିରେ ଫୋକ୍ ଡାନ୍ସ ମାନେ ବହୁତ ହୁଏ, ମାନେ ଆମର ଯେନ୍ତା ଲୋକକଳା, ଲୋକ ସଂସ୍କୃତିରେ ଯେନ୍ତା ମାନେ ଲୋକଗୀତ ମାନେ ଯେନ୍ ଥିଲା। ଚାଲିଛି। ତ ସେଟା ମାନେ ସବୁ ଶୁଣିକିରି ମତେ ଲାଗିଲା ଯେ ମୁଇଁ ଆମ ସଂସ୍କୃତିକେ ଟିକେ ଅପନାମି ବୋଲି। ତ ସେତେବେଳେ ମୋ ଗୁରୁ କାଳୀପ୍ରସାଦ ଷଡ଼ଙ୍ଗୀ, ସେ ତାଙ୍କର ଚାଲିଥିଲା, ସବୁ ଡାନ୍ସ ଫାନ୍ସ ଶିଖଉଥିଲେ। ତ ମୁଇଁ ତାଙ୍କର ନିକେ ଯାଇଥିଲି, ଆଉ ପ୍ରଶାନ୍ତ ଭାଇ ବୋଲିକିରି ଜଣେ ଥିଲେ ମୋର ବଡ ଭାଇଟେ, ସେ ମତେ ନେଇକିରି ଯାଇଥିଲେ ତାଙ୍କର ନିକେ। ସେ ନିଜେ ହିଁ ମୋର ପାଖକେ ଆସିଥିଲେ ଯେ ଚାଲ ବୋଲିକିରି, ମତେ ଗୋଟେ ବଢିଆ ଅପରଚ୍ୟୁନିଟି ମିଲିଥିଲା। ମିଲିଥିଲା। ସେନୁ। ତ ତାପରେ ଫୋକ୍ ଡାନ୍ସ ଉପରେ ମୋର ଟିକେ ବେଶୀ ପଲେଇଗଲି ସିଆଡ଼କେ ଆଟ୍ରାକ୍ଟ ହେଇକିରି। ତ ସେନୁ କିଛି ଦିନ ମୋର ପଢାପଢି ଯେତେବେଳେ ଚାଲଲା, ମୁଇଁ ଟିକେ ସାଇଡ୍ ହେଇଯାଇଥିଲି। ଆଚ୍ଛା। ଆର୍ଟ ଲାଇନରୁ। ଆଚ୍ଛା। ଯେହେତୁ ମୁଇଁ ସାଇନ୍ସ ପଢୁଥିଲି, ତ ବାପା ଟିକେ ମତେ ଦବେଇ ଦେଲେ। କରିଥିଲେ। କି ତୁଇ ପଢି ସାର, ତାପରେ ଯାହା କରିବୁ। ତ ମୁଇଁ ସେନୁ ଟିକେ ଏଇଟା ହେଇଯାଇଥିଲି। ସେନୁ ଟିକେ ବିରତି ନେଇଥିଲେ। ହଁ। ତାପରେ ଫେର୍ ଏଗେନ୍ କେନ୍ତା ଷ୍ଟାର୍ଟ କଲେ? ଏଗେନ୍ ବେଲେ ମୁଇଁ, ଲାଗଲା ମତେ ଯେ ମୁଇଁ ଯେ ମୋର୍ ସବୁଠାନୁ ପ୍ରିୟ ଜିନିଷକେ ମୁଇଁ ଛାଡ଼ି ଦଉଛେ। ହଜେଇ ବସୁଛେ। ହଁ। ମାନେ ମୋ ଲାଇଫରେ ମୁଇଁ ଯେନ୍ ଜିନିଷକେ ଚାହିଁଥିଲି, ହଁ। ସେ ଜିନିଷକେ ମୁଇଁ ମିସ୍ କଲି ବହୁତ। ତ ମୁଇଁ ତାପରେ ପାଣିନି ସାର୍ଙ୍କୁ ନିଜେ ହିଁ କଣ୍ଟାକ୍ଟ କରିଥିଲି। ଆଉ ସେ ଗୁଟେ, ଆମେ ଯଦି କହବାର୍ ଲାଗି ଦେଖମା ବେଲେ ମୋର୍ ଗୁଟେ ବାପା ହିସାବରେ, ଯେନ୍ତା ବାପା ଗୁଟେ ସବୁ ରାସ୍ତାକେ ଦେଖାବାର୍ ଲାଗି ସେ ସବୁବେଳେ ତାଙ୍କର ଆମର୍ ପଛେ ପଛେ ଯେନ୍ତା ଚାଲୁଥିସନ୍, ସେନ୍ତା ସେ ଏଜ୍ ଏ ବାପା ହିସାବରେ ମତେ ବହୁତ ବଢିଆ ଗାଇଡ୍ କଲେ। ଆଉ ମୁଇଁ ଆକ୍ଚୁଆଲି ଆକ୍ଟିଂ କରବାର୍ ଲାଗି ଯାଇଥିଲି ଆଉ ଡାନ୍ସ ଲାଗି। ଡାନ୍ସ। ତ ସାର୍ ମତେ କହିଲେ, ଜଣକେ କନ୍ଦାବାରଟା ବହୁତ ସହଜ ଆଏ, କିଛି ଗୁଟେ ଇମୋସନାଲି କିଛି ଗୁଟେ କହିଦେଲେ କାନ୍ଦବା ଜଣେ, କିନ୍ତୁ ଜଣକେ ହସାବାଟା ବହୁତ କଷ୍ଟ ଆଏ। ବହୁତ କଷ୍ଟ। ତ ସେ ଜିନିଷ ଉପରେ ମତେ କହିଥିଲେ, ପହିଲା ତୁ କମେଡି କର, ଯଦି କମେଡି କରିପାରିଲୁ, ସବୁ କରିପାରିବୁ ବୋଇଲେ ମତେ। ଆଚ୍ଛା। ତ ତାଙ୍କର କଥା ମାନିକିରି ଧୀରେ ଧୀରେ ବଢ଼ଲି, ଆଉ ମତେ ପହଲା ସୁଯୋଗ ଯେନ୍ ଦେଇଥିଲେ, ସେନୁ ଏକା ମତେ ବହୁତ ପସନ୍ଦ କରିଥିଲେ ସାର୍। ଆଉ ଧୀରେ ଧୀରେ ତାଙ୍କର ସାଙ୍ଗେ କାମ କଲି, ସେନୁ ମୋର ଜର୍ଣ୍ଣି ଷ୍ଟାର୍ଟ ହେଲା। ନିହାତି ଭାବେ ଯେନ୍ତା ଆମେ ଆପଣଙ୍କର ଶୁଣୁଥିଲୁ ଯେ ପହଲା କ୍ୟାରିୟର ଷ୍ଟାର୍ଟ କରିଥିଲେ ଡ୍ୟାନ୍ସରୁ, ଡ୍ୟାନ୍ସରେ ଅନେକ ଗୁଡ଼ିଏ ଷ୍ଟେଜ୍ ପରଫର୍ମାନ୍ସ ହଉନ୍ କି ଫୋକ୍ ଡ୍ୟାନ୍ସ ହଉନ୍, ସେଟା କରିଛନ୍। ତାର୍ ପରେ ପରେ ଆପଣ ଆଲବମ୍କେ ଆସିଲେ କି ଆମର ୟୁଟ୍ୟୁବ ଦୁନିଆକେ ଆସିଲେ। ସେ ସମୟାର ଆଲବମ୍ ଦୁନିଆ, ଏବେ ୟୁଟ୍ୟୁବର ମାର୍କେଟ ଚାଲିଛେ। ତ ସେତେବେଲେ ପହଲା ହିଁ ଆରମ୍ଭ କରିଥିଲେ କମେଡିରୁ। ଯୋଗେଶ ସାଙ୍ଗରେ। ଯୋଗେଶ ସାଙ୍ଗେ। ହଁ। ଦେନ୍ କେନ୍ତା କରି ଫେର୍ ଆଲବମ୍ କଲେ? ଦେନ୍ ମୁଇଁ ଯେତେବେଳେ ଯୋଗେଶଙ୍କର ସାଙ୍ଗେ କଲି, ଦେଖିଲି ଯେ ପହଲା ଭିଡିଓ ଯେନ୍ ତାଙ୍କର ସାଙ୍ଗେ କରିଥିଲି, ସେଟା ହିଁ ମିଲିୟନ ଯାଇ ବସିଥିଲା। ହଁ। କିନ୍ତୁ ମୁଇଁ ସେଥିରେ ଜାଣିଥିଲି ଯେ ସେଟା ମୋର ଆଚିଭମେଣ୍ଟ ନୁହେଁ। କାଏଁ ଯେ ମୁଇଁ ଯାହାର ସାଙ୍ଗେ କରୁଛେ, ତାଙ୍କର ଫେସ୍ ଭ୍ୟାଲ୍ୟୁ ବହୁତ ଅଧିକା ଅଛେ। ତାଙ୍କୁ ବହୁତ ଲୋକ ଜାଣିଛନ୍। ତ ତାଙ୍କର ସାଙ୍ଗେ ଯେହେତୁ ମୁଇଁ କରୁଛେ, ତାଙ୍କର ଲାଗି ସେଟା ଭ୍ୟୁ ଯାଇଛେ, ମୁଇଁ ନୁହେଁ ସେ ବୋଲି ମୁଇଁ ଜାଣିଥିଲି। ହଁ। ତ ସେ ଜିନିଷକେ ମୁଇଁ ନିଜେ କହିଲି ଯେ ନାଇଁ, ମୁଇଁ ନିଜେ କିଛି ଗୋଟେ କରବାର୍ ଲାଗି ପଡ଼ବା ବୋଲି ଚାହିଁଥିଲି। ତ ତାଙ୍କୁ ଛାଡ଼ିକିରି ବି ଯେତେବେଳେ ଆମେ କମେଡି କଲୁ, ମାନେ ଯୋଗେଶ ନାଇଁ ଥାଇ ଆଉ ମତେ କିଛି ପ୍ରୋଜେକ୍ଟ ବି ମିଲିଥିଲା ସାର୍ଙ୍କର ତରଫରୁ, ତ ସେଟା ମାନେ ବି ଲୋକ ବହୁତ ଭଲ ପାଇଥିଲେ, ବହୁତ ମୋ ଡାୟଲଗ କହିବାର ୱେକେ ବହୁତ ପସନ୍ଦ କରିଥିଲେ, ଯେହେତୁ ମୁଇଁ ଟିକେ ନ୍ୟାଚୁରାଲ କହେସି। ଆକ୍ଟିଂ, ହଁ। ତ ନ୍ୟାଚୁରାଲ ନାଇଁ, ମୋର୍ କଥାକେ ବହୁତ ସୁନ୍ଦର ସେମାନେ ଗ୍ରହଣ କରିଥିଲେ, ବହୁତ ଲୋକ ମୋର୍ କହିବାର ଷ୍ଟାଇଲକେ। ତ ସେଠୁ ତାପରେ ମୁଇଁ ଦେଖିଲି ଯେ ମତେ ଲୋକ ପସନ୍ଦ କରୁଛନ୍, କମେଡିରେ ମତେ ଆକ୍ସେପ୍ଟ କରି ସାରିଲେ। କରି ସାରିଲେ। ଆଉ ଯେହେତୁ ଗୋଟେ ଡାନ୍ସରଟେ, ବୋଇଲେ ଡାନ୍ସ ନାଇଁ ନ ସେଥିରେ। ହଁ। ତ ମୁଇଁ ପହଲା ଆଲବମ୍ ଲାଇନ୍ କେ ଯାଇଥିଲି, ମୁଇଁ ନିଜେ ହିଁ ସେଟାକେ ଗୁଟେ ଜଣେକରନୁ ଗାନା ମାଗିଥିଲି। ହଁ। ଆଉ ନିଜେ ଏକା ସେଟା ପ୍ରଡ୍ୟୁସ କରି, ମୁଇଁ ସେତେବେଳେ କିଛି ଜାଣି ନି ଥାଇ। କେତେଟା ମୋର୍ ଦାଦା ଭାଇ ମାନେ ଅଛନ୍, ଯେନ୍ ମାନଙ୍କୁ କହିକିରି ମତେ ଟିକେ ହେଲ୍ପ ବି କରିଥିଲେ, ଯେନ୍ତା କି ଜଗା ଦା ଅଛନ୍, ସେ ଟିକେ ଡାଇରେକ୍ସନ ରେ ମତେ ହେଲ୍ପ କରିଥିଲେ। ଏ ସବୁ ହେଲ୍ପ କରିକିରି ଯେତେବେଳେ ଆମେ ଗୁଟେ ଆଲବମ୍ ପହଲା ବାହାର କଲି, ମୁଇଁ ଭାବି ବି ନି ଥାଇ ଯେ ପହଲା ଗୁଟେ ମନ୍ଥରେ 6.5 ମିଲିୟନ ଯାଇଥିଲା ସେ ଗୀତ। ଆରେ ବାପରେ! ମୁଇଁ ମାନେ ଲୋକ ମତେ କମେଡିରେ ତ ଆକ୍ସେପ୍ଟ କରିଦେଇଥିଲେ, କିନ୍ତୁ ଆଲବମ୍ ରେ ବି ହେତ୍କି ଆକ୍ସେପ୍ଟ କରବେ ବୋଲି ବି ନାଇଁ ଭାବିଥାଇ। ହଁ। କିନ୍ତୁ ସେମାନେ ବହୁତ ବଢିଆ ରେସ୍ପନ୍ସ ଦେଇଥିଲେ ପବ୍ଲିକ। ତ ମୋର ଟିକେ ବଢିଗଲା, ନାଇଁ, ଲୋକ ମତେ ଆକ୍ସେପ୍ଟ କରୁଛନ୍, ତ ବହୁତ ଖୁଶ ହେଇଥିଲି। ତାରପରେ ସେନୁ ଆଲବମ୍ ଜର୍ଣ୍ଣି ଚାଲଲା। ହଁ। ଆଉ ଆଲବମ୍ ଇଥିର୍ ଲାଗି ମୁଇଁ ଜାନଲି ଯେ ମୋର ଆଚିଭମେଣ୍ଟ ବୋଲି, ଯେହେତୁ ହିରୋ ଯେନ୍ ମାନେ ମୋର୍ ସାଙ୍ଗେ କଲେ, ତାପରେ ଯେନ୍ ବ୍ୟାକ୍ ଟୁ ବ୍ୟାକ୍ ମୋର୍ ଆଲବମ୍ ଆସଲା, ସବୁଥିରେ ହିରୋ ମାନେ ନୂଆ ହିରୋ, ତାଙ୍କର କିଛି ଫେସ୍ ଭ୍ୟାଲୁ ନାଇଁ ନ। ଆଚ୍ଛା। ସେମାନେ ନୂଆ ହିରୋ, ତାଙ୍କର ପହଲା ଆଲବମ୍ ଥିଲା। ଆଉ ତଳେ ଯେତେବେଳେ ମୁଇଁ କମେଣ୍ଟ ମାନେ ପଢେ, ମୋର୍ ଲାଗି ସେ କମେଣ୍ଟ ମାନେ ଥିଲା। ତ ସବୁଠାନୁ ଖୁସିର କଥା ଯେ ଲୋକ ମତେ ଏତେ ସୁନ୍ଦର ଆକ୍ସେପ୍ଟ କରିଥିଲେ, ମାନେ ବିନା ହିରୋରେ ମୁଇଁ ଗୁଟେ ହିରୋଇନ ହେଇପାରିଥିଲି। ଆଚ୍ଛା। ତ ସେଟା ମୋର୍ ଲାଗି ବହୁତ ବଡ ଆଚିଭମେଣ୍ଟ ଆଉ ଢେର ସାରା ପ୍ୟାର ଭିଉଅର୍ସ ମାନଙ୍କର ଲାଗି ଏ ସେଟା। ହଁ। ତାରପରେ ମୁଇଁ ଡାନ୍ସ କରି ସାରିଲା ପରେ ମୁଇଁ ଇମୋସନାଲ ଆକ୍ଟିଂ ମତେ ବହୁତ ପସନ୍ଦ କରବାର୍ ଲାଗି। ନିହାତି ଭାବେ। ତ ସେନୁ ତାପରେ ମୁଇଁ ଟିକେ ସର୍ଟ ଫିଲ୍ମ ଆଡ଼କେ ଧ୍ୟାନ ଦେମି ବୋଲି ଭାବଲି। ହଁ। ମାନେ ସର୍ଟ ଫିଲ୍ମ। ନିହାତି ଭାବେ ଏଇଟା ଆଉ ଗୁଟେ ଜିନିଷ ଜାନବାର୍ ଲାଗି ଚାହେମୁ, ହଁ। ଯେନ୍ ମିଲିୟନ୍ସ ଭ୍ୟୁ ଯାଇଥିଲା ପହଲାଟା, ସେ ଆଲବମ ର ନାଁ କାଣା ଥିଲା? ହଁ, ସେ ଆଲବମ ର ନାଁ ଗାଧି ଗଲେ ମିସ୍ କଲ୍ କରିବୁ ଥିଲା। ଗାଧି ଗଲେ ମିସ୍ କଲ୍ କରିବୁ, ନିହାତି ଭାବେ। ହଁ। ତ ଇତାର ପରେ ସର୍ଟ ଫିଲ୍ମ ଆଲବମ ମାନେ ଚାଲଲା ସବୁ। ହଁ। ତାପରେ ମୁଇଁ ସର୍ଟ ଫିଲ୍ମ ଆଡ଼କେ ପଛେ ଟିକେ ଧ୍ୟାନ ଦେଲି, ଯେତେବେଳେ ମତେ 2019ରେ ଆମର ବର୍ଷେ ତ ମୁଇଁ କମେଡି ଆଉ ଆଲବମ କଲି। ତାପରେ 2019ରେ ଆମର ସମ୍ବଲପୁରରେ ଇଣ୍ଟରନ୍ୟାସନାଲ ଫିଲ୍ମ ଫେଷ୍ଟିଭାଲ ହେଇଥିଲା। ହଁ। ଯେହେତୁ ଇଣ୍ଟରନ୍ୟାସନାଲ ହେ, ତ ୟୁଟ୍ୟୁବରେ ଯେତ୍କି ଆଲବମ, ଯେତ୍କି ସର୍ଟ ଫିଲ୍ମ, ଯେତ୍କି କମେଡି, ସବୁ ଲାଙ୍ଗୁଏଜର, ଏନ୍ତା କି ଭୋଜପୁରୀ ଲାଙ୍ଗୁଏଜର ଆସିଥିଲା, ହିନ୍ଦୀର ଆସିଥିଲା, ଇଂଲିଶର ବି ଆସିଥିଲା। ତ ସେଥିର୍ ଭିତରୁ ମୁଇଁ ଚୁଜ୍ ହେଇଥିଲି ଏଜ୍ ଏ ବେଷ୍ଟ ଆକ୍ଟ୍ରେସ୍। ଆରେ ବାପ! ପହଲା ନମିନିରେ ଆସିଥିଲି। ହଁ। ନମିନିରେ ମୁଇଁ ଜଣେ ଆସିଥିଲି, ଆଉ ଗୁଟେ ଛତିଶଗଡ଼ର ଗୁଟେ ହିରୋଇନଟେ ଥିଲେ। ହଁ। ଆଉ ଜଣେ ବି ଥିଲେ ଆମର ବଲାଙ୍ଗୀରର କେନ୍ ହିରୋଇନ ଗୁଟେ, ତାର ନାଁ ସୋର ନାଇଁ ପଡ଼ବା। ତ ଏନ୍ତା ଆମେ ତିନି ଚାରି ଜଣ ଥିଲୁ। ଆଚ୍ଛା। ତ ସବୁଠାନୁ ବଡ଼ ଆଚିଭମେଣ୍ଟ ଇଟା ଥିଲା ଯେ ଲୋକ ୟୁଟ୍ୟୁବରେ 10 ବରଷ, 8 ବରଷ, 9 ବରଷ ହେଲାନ କାମ କରୁଛନ୍। ହଁ। ତ ତାଙ୍କୁ ଏତ୍କି ଭୋଟ ସିଷ୍ଟମ ବି ଥିଲା ସେଟା। ଆଚ୍ଛା। ତ ଭୋଟ ଏତ୍କି ଦେଇକିରି ଲୋକ ଏତେ ଭଲ୍ ପାଉଥିବେ ମତେ ବୋଲି ମୁଇଁ ଭାବି ନି ଥାଇ, କିନ୍ତୁ ବର୍ଷେରେ ମତେ ଲୋକ ଏତେ ସାରା ପ୍ୟାର ଦେଇଥିଲେ, ମୁଇଁ ବେଷ୍ଟ ଆକ୍ଟ୍ରେସରେ ସେନ ଆୱାର୍ଡ ପାଇଥିଲି। ସେଟା ମୋର ପହଲା ଆଚିଭମେଣ୍ଟ, ଆଉ ସେ ଦିନକେ ମୁଇଁ କେବେ ଭୁଲି ନି ପାରେ। ନିହାତି ଭାବେ, ଯେନ୍ତା କି ଆମର ଦର୍ଶକମାନେ ଜାନିଛନ୍ ଯେ ଆମର ଗୁଟେ ଆର୍ଟିଷ୍ଟର ବେଷ୍ଟ ଆଚିଭମେଣ୍ଟ ମୋମେଣ୍ଟ ଥିସି, ଯେନ୍ ମୋମେଣ୍ଟକେ କି କୌଣସି ଆର୍ଟିଷ୍ଟ କେବେ ଭୁଲି ନି ପାରେ। ତ ବେଷ୍ଟ ହ୍ୟାପିଏଷ୍ଟ ମୋମେଣ୍ଟ ବୋଧ ହୁଏ ଏଇଟା ଥିଲା। ସେଟା ଥିଲା ମୋ ନିହାତି ଭାବେ। ସେ ହିସାବେ ଆମେ ଆଉ ଗୁଟେ ଜିନିଷ ଜାନବାର୍ ଲାଗି ଚାହିଁମୁ ଯେ ଯେହେତୁ ଆପଣ ଜର୍ଣ୍ଣି କରି କରି ଆସିଛନ୍, ଗୁଟେ ରୁଟ୍ ଲେଭେଲରୁ ଗୁଟେ କଳାକାର ଯେତେବେଲେ ସକ୍ସେସ ପାହାଚ ଚଢ଼ସି, ସେ ଭିତରେ ନିହାତି ଭାବେ ଅନେକ ଷ୍ଟ୍ରଗଲ ତାହାକେ କରବାର ପଡ଼ସି। ତ ସେ ଷ୍ଟ୍ରଗଲ ସମୟଟା ଏନ୍ତା କାଣା ଥିଲା, ଯେନ୍ ସ୍ମୃତି କାଣା ଅଛେ, ଦର୍ଶକ ମାନଙ୍କୁ ଯଦି ଦେଖୁନ୍, ଆମେ ଯେତେ ବି କଳାକାର ଦେଖସୁଁ, ବୋଧେ 100ରୁ 90% କମ୍ ସେ କମ୍ ଏନ୍ତା ଆର୍ଟିଷ୍ଟ ଥିବେ ଯେ ଆର୍ଟିଷ୍ଟ ଜୀବନରେ ସଂଘର୍ଷ ନାଇଁ ଥିବା, ଏନ୍ତା କୌଣସି ଆର୍ଟିଷ୍ଟ ନାଇଁ ଥିବେ ବୋଧେ। ନାଇଁ। ପ୍ରାୟ 90%। 90%। ତ ହେନ୍ତା ମୋର୍ ଲାଇଫରେ ବି ସଂଘର୍ଷ ଆସିଥିଲା, ଆଉ ଗୁଟେ ଝିଅଟେ ବୋଲିକିରି ମତେ ବେଶୀ ସଂଘର୍ଷ କରବାର୍ ଲାଗି ପଡ଼ିଥିଲା। ଆଚ୍ଛା। କାଏଁ ଯେ କି ମୁଇଁ ଗୁଟେ ବ୍ରାହ୍ମୀଣ ଫ୍ୟାମିଲିରୁ ବିଲଙ୍ଗସ୍ କରସି, ତ ମତେ ଟିକେ ଆମର୍ ଘରର୍ ସାଙ୍ଗେ ଲଢ଼ବାର୍ ଲାଗି ପଡ଼ିଥିଲା ପହଲା। ଆଚ୍ଛା। କାଏଁ ଯେ କି ସବୁବେଳେ ବାପା କହନ୍ କି ମୁଇଁ ଗୁଟେ ଆୟୁର୍ବେଦିକ ଡକ୍ଟରଟେ ହେସି। ହଁ। ସେ ସେଟା ଚାହୁଁଥିଲେ। ଆଚ୍ଛା। ତ ମୁଇଁ ଯେତେବେଳେ ମୁଇଁ ଟିକେ ଆର୍ଟିଷ୍ଟ ଲାଇନରେ ପଲେଇ ଗଲି, ବେଲେ ମୋର୍ ବାପା ଟିକେ ବହୁତ ଟେନସନ୍ ହେଇଗଲେ। ବହୁତ, ବହୁତ। ଟିକେ ତାକର ଭିତରେ ଭିତରେ ବହୁତ ଇଏ ହେଇଗଲେ। ହଁ। ଆଉ ଆକ୍ଚୁଆଲି ଆମର୍ ବଂଶରେ ଯେତ୍କି ବି ଝିଅମାନେ, ପୁଅମାନେ ଅଛନ୍, କେହି ଆର୍ଟିଷ୍ଟ ନାଇଁନ। ମୁଇଁ ସିଙ୍ଗଲ ପିସ୍ ଗୁଟେ ନ ବାହାରିଲି। ନିହାତି ଭାବେ। ହଁ। ତ ଯେତେବେଳେ ହେଥିଲାଗି ମୁଇଁ ଆର୍ଟ ଲାଇନ୍‌କେ ପଳେଇ ଗଲି ବେଲେ ଟିକେ ଆମର୍ ଘରର୍ ଲୋକ୍ ସମସ୍ତେ କାହାରିର୍ ସପୋର୍ଟ ନାଇଁ ରହେଲା। ନିହାତି ଭାବେ। ଆଉ ଯେତେବେଳେ ମୁଇଁ ସମ୍ବଲପୁରରେ ପାଣିନି ସାର୍‌ଙ୍କର ସାଙ୍ଗେ କାମ କରୁଥିଲି, ମତେ ଘର ଲୋକ୍ ଏତେ ମାନେ ଏଇଟା କରୁଥିଲେ, ମାନେ ସପୋର୍ଟ ବିଲକୁଲ ନାଇଁ କରୁଥାଇ, ତ ମତେ ବାଧ୍ୟ ହେଇକରି ସମ୍ବଲପୁରରେ ମତେ ଗୁଟେ ଲେଡିଜ୍ ହଷ୍ଟେଲରେ ରହେବାର୍ ଲାଗି ପଡ଼ିଥିଲା। ଆଚ୍ଛା। ଖାନା ପିନା ବହୁତ ଖରାପ ସେନ। ଆଚ୍ଛା। ଖାଇ ନି ପାର ବିଲକୁଲ। ଆଚ୍ଛା। ତ ମୁଇଁ ବର୍ଷେ 1.5 ବରଷଟେ କମ ସେ କମ ମୁଇଁ ଲେଡିଜ ହଷ୍ଟେଲରେ ରହବାର୍ ଲାଗି ପଡଲା ମତେ, ଝିଅ ମାନଙ୍କର ସାଙ୍ଗେ। ଆଚ୍ଛା। ଆଉ ସେନେ ଖାନା ପିନା ସେନର ହେକା ଦେବେ ସେମାନେ। ବର୍ଷେ 1.5 ବର୍ଷ? ମେସ୍ ଥିଲା, ହଁ। ମେସ୍ ଥିଲା ବେଲେ ଖାନା ପିନା ବିଲକୁଲ ଭଲ ନାଇଁ ଲାଗୁଥାଇ। ସୁଟିଂରେ ଯେତେବେଳେ ଗଲେ ତ ଠିକ ଠାକ। ଠିକ ଠାକ। କିନ୍ତୁ ସୁଟିଂ ବାହାରେ ମୁଇଁ ଯେତେବେଳେ ଘରେ ରହୁଥିଲି, ତ ମତେ ପାଣିନି ସାର୍ ସବୁବେଳେ କାମ ଦିଅନ୍, ତୁଇ ସ୍କ୍ରିପ୍ଟ ଲେଖ। ଏବେ ବୁଝି ପାରୁଛେଁ ଯେ ମୁଇଁ ସେ ଯେତେବେଳେ ମତେ କାମ ଦଉଥିଲେ, କାଁ କରି ଦଉଥିଲେ। ଇଥିଲାଗି ଯେ ମତେ ବୋଧେ ତାଙ୍କର ଝିଅ ହିସାବରେ ତାଙ୍କର ବୋଧେ ଉତ୍ତରାଧିକାରୀ ଦେଖବାର୍ ଲାଗି ଚାହୁଁଥିଲେ, ମୁଇଁ ଏନ୍ତା ଭାବସି ନିଜକେ, କାଏଁ କି ସେ ସବୁ କାମ ମତେ ଶିଖାବାର୍ ଲାଗି ଚାହୁଁଥିଲେ। ନିହାତି ଭାବେ। ସ୍କ୍ରିପ୍ଟ ଲେଖବାର୍ ଲାଗି ମତେ ଏନ୍ତା ବି କରନ୍ ଯେ କ୍ୟାମେରାମ୍ୟାନ ଗୁଟେ ଦେଇଦେବେ, ହଁ। ଆର୍ଟିଷ୍ଟ ଦେଇଦେବେ, ସ୍କ୍ରିପ୍ଟ ଧର ଚାରଟା, ତୁଇ ଯାଇକରି ସୁଟିଂ କରିକରି ମତେ ଦେ। ତ ଇଥିଲାଗି ଯେ ମତେ ଡାଇରେକ୍ସନ ପାର୍ଟ ବି ତାଙ୍କରନୁ ହିଁ ଶିଖବାର୍ ଲାଗି ମିଳିଥିଲା। ତ ଧୀରେ ଧୀରେ ମୁଇଁ ସେ ସବୁ ଜିନିଷକେ ଶିଖବାର୍ ଲାଗି ପଡଲା। ଆଉ ସେ ଭିତରେ ମୋର୍ ଦୁଃଖ ଇଟା ଥିଲା ଯେ ମତେ ଏକଲା ରହବାର୍ ଲାଗି ପଡୁଥିଲା, ଏକଲା ବାଟ ଚାଲବାର୍ ଲାଗି ପଡୁଥିଲା। ନିହାତି ଭାବେ, ଆମେ ସମସ୍ତେ ଜାନିଛୁ ଯେ ଯେତେବେଲେ ଯେନ୍ ବି କାମ କରୁଛୁ ଆମେ, ନିହାତି ଭାବେ ସମସ୍ତଙ୍କର ଦୁନିଆ ଯାକର ସପୋର୍ଟ ଥିବା ସେଟା ଗୁଟେ ଭିନ୍ନ ପ୍ରକାର ଆଏ, କିନ୍ତୁ ନିଜର ଫ୍ୟାମିଲିର ଯଦି ସପୋର୍ଟ ନାଇଁ ମିଲୁଛେ, ନିହାତି ଭାବେ ସେତେବେଲେ ଗୁଟେ ଏକଲାପନ ଆଏସି। ହଁ। ସେ ଆଉ ଯେକୌଣସି ଜିନିଷ କଲେ ସେଟା ସକ୍ସେସ୍ ଭଳିଆ ନାଇଁ ଲାଗେ, ଅଧୁରା ଅଧୁରା ଲାଗ୍ସି। ତ ଇଟା ଗୁଟେ ନିହାତି ଭାବେ ବହୁତ ବଡ, ମାନେ ସେ ଜିନିଷ କେବେ ଭୁଲି ନି ପାରେ। ମୁଇଁ ଯେନ୍ ଏକଲା ବାଟ ଚାଲିଛେଁ ଯେତ୍କି ଦୂର ବି, ତ ପାଣିନି ସାର୍ ସବୁବେଲେ ମତେ ବୁଝାନ୍ ଯେ କେହି ନି ଥିଲେ କାହେଁ, ମୁଇଁ ତ ତୋର ବାପା ଭଳିଆ, ତୋତେ ଗୁଟେ ଝିଅ ଭଳିଆ ମୁଇଁ ତୋତେ ସବୁବେଳେ ଗାଇଡ କରୁଛେଁ। ହଁ। ତୁଇ କାମ କରିଚା, ଦେଖବୁ ତୋର ଘରର ଲୋକ୍ କାଣା, ଆପେ ଯେନ୍ ଲୋକ୍ ମାନକେ ତୋତେ ପସନ୍ଦ ନି କରବା, ସେମାନେ ଆପେ ତୋର ପଛେ ପଛେ ଧାଇଁବେ ବୋଲିକରି। ନିହାତି, ତ ନିହାତି। ସେଟା ସତ୍ ହେଲା ତାଙ୍କର କଥା। ହଁ। ଆଉ ଧୀରେ ଧୀରେ ଯେନ୍ତା ମୁଇଁ ବହୁତ ଜାଗାରେ ସମ୍ମାନିତ ହେଲି, ମତେ ଦେଖବାର୍ ଲାଗି ଲୋକ ଷ୍ଟେଜ ପୁରା ବିଲକୁଲ, ଯେତେବେଲେ ତ ମୁଇଁ ଥିମି ଷ୍ଟେଜରେ, ସେତେବେଳେ ଲୋକ୍ ଖାଲି ନି ହଉଥାଇ ଷ୍ଟେଜର ତଳେ। ତ ସେ ସବୁ ଜିନିଷ ଯେତେବେଳେ ଆମର ଘରର ଲୋକ୍ ଦେଖିଲେ, ସମ୍ମାନିତ ହେବାଟା ଦେଖିଲେ, ମତେ ଯେତେବେଳେ ଲୋକ ଏତେ ସମ୍ମାନ ଦଉଛନ୍ ବୋଲି ଦେଖିଲେ, ଧୀରେ ଧୀରେ ମୋର୍ ଘରର ଲୋକ୍ ବି ମତେ ସପୋର୍ଟ କରି ବସଲେ। ହଁ। ତାପରେ ମୁଇଁ ବଲାଙ୍ଗୀରରେ ରହିକରି ମୋର୍ କାମ କଲି। ଆଉ ସେତେବେଳେ ହିଁ ମୁଇଁ ସର୍ଟ ଫିଲ୍ମର ଲାଇନ୍‌କେ ଗଲି। ନିହାତି ଭାବେ। ଆଉ ସର୍ଟ ଫିଲ୍ମ ମାନେ ଏନ୍ତା କେନ୍ଟା କରିଛନ୍? ସର୍ଟ ଫିଲ୍ମ ମୋର୍ ଆକ୍ଚୁଆଲି ଦୁଇଟା ସର୍ଟ ଫିଲ୍ମ ମୁଇଁ ପହଲା କରିଥିଲି, ଯେନ୍ଟା କି ଗୋଟେ ଆୱାରନେସ୍ ଉପରେ ଯାଏସି। ପହଲାଟା ଥିଲା ମୋର୍ ଗୁଟେ ସର୍ତ। ଗୁଟେ ସର୍ତ। ହଁ, ଗୁଟେ ସର୍ତ। ଇଟା ଥିଲା ଆକ୍ଚୁଆଲି ମୁଇଁ ପହଲା ସ୍କ୍ରିପ୍ଟ ଟିକେ ପଠଉନ୍ ବଲସି, ମୋର୍ ଗୁଟେ ଏଟା ଖରାପ ଅଭ୍ୟାସ ଟେ ବୋଧେ। ଖରାପ ବୋଲୁନ୍, ଭଲ୍ ବୋଲୁନ୍। ଭଲ୍ ବି ବୋଲୁନ୍। ମୁଇଁ ଇଥିଲାଗି ସ୍କ୍ରିପ୍ଟ ପଠଉ ବଲସି ଯେ ମୁଇଁ ଟିକେ କାଣା କି ମୋର୍ ଯେତ୍କି ଲୋକ୍ ବି ଭିଡିଓ ଦେଖୁଛନ୍, ମତେ ଯେନ୍ ଆଜି ଭଲ୍ ପାଇବାଟା ଭିଉଅର୍ସ ମାନେ ଦେଇଛନ୍, ଫ୍ୟାମିଲି ଭିତରେ, କାଏଁ କି ଫ୍ୟାମିଲିରେ ଲୋକ ଦେଖି ପାରବେ ତାଙ୍କର ଛୁଆ ମାନଙ୍କର ସାଙ୍ଗେ ବସିକିରି। ହଁ। ତ ସେ ସବୁକେ ମୁଇଁ ଧ୍ୟାନ ଦେଇକିରି ଟିକେ ସ୍କ୍ରିପ୍ଟ ପଢ଼ବାର୍ ଲାଗି ମୁଇଁ ଚାହେଁସି। ନିହାତି। ତ ସେମାନଙ୍କୁ ପହଲା ଯେତେବେଳେ ସ୍କ୍ରିପ୍ଟ ଦେବାର୍ ଲାଗି କହିଥିଲି, ସେମାନେ ବହୁତ ରାଗ ହେଇଥିଲେ ମତେ ପହଲା। ହଁ, ହଁ। ତାପରେ ମୁଇଁ, ଠିକ୍ ଅଛେ, ଆପଣ ଯଦି ସ୍କ୍ରିପ୍ଟ ନାଇଁ ଦେନ୍, ଦେନ୍ ମୁଇଁ ନାଇଁ କରେ ବୋଲିଥିଲି। ଆଚ୍ଛା। ବାକି ହେଟା ଗୁଟେ ସର୍ତ ମୁଇଁ ଏଜ୍ ଏ ଲିଡ୍ ଆକ୍ଟ୍ରେସରେ କରିଥିଲି ପହଲା। ଆଚ୍ଛା। ଆଉ ଯେନ୍ଟା କରିଥିଲି ସେଟା ସାଇଡ୍ ଆକ୍ଟ୍ରେସରେ କରିଥିଲି, କୋ ଆକ୍ଟ୍ରେସରେ। ଆଉ ବହୁତ ସୁନ୍ଦର ରେସ୍ପନ୍ସ ବି ମିଲିଥିଲା ମତେ କୋ ଆକ୍ଟ୍ରେସରେ ବି। ନିହାତି ଭାବେ, ଯଦି ଜଣେ କଳାକାର କଳାର ଅଧିକାରୀ ଅଛେ, ଯେନ୍ ଭିତରେ ଥିଲେ ଯେନ୍ ଭିତରେ ଥିଲେ ବି ତାହାକେ ଲୋକ ଖୋଜିକରି ବାହାର କରବେ ଏକା। ନିହାତି ଭାବେ। ତାପରେ ଯେତେବେଳେ ମୁଇଁ ଲିଡ୍‌ରେ ମତେ ମିଲଲା ଗୁଟେ ସର୍ତ, ତ ସେମାନେ ତାପରେ ଜଣେ ଥିଲେ ସେନ, ଯେ କି ମତେ ଜାଣିଥିଲେ ମୁଇଁ କେନ୍ତା ଆକ୍ଟିଂ କରସି ଯେ। ନିହାତି। ତ ସେ ଜବରଦସ୍ତି ମତେ ତାପରେ ଭୁଲ ମାଗିଥିଲେ, ନାଇଁ ମାନେ ନାଇଁ ଜାଣି ଆପଣଙ୍କୁ କହିଦେଇଛନ୍, ମୁଇଁ ପଠଉଛେଁ ଆପଣଙ୍କୁ ବୋଲି ସ୍କ୍ରିପ୍ଟ ପଢ଼ିଥିଲି। ସେନ ଗୋଟେ, ଯେନ୍ ସେତେବେଳେ ଟିକେ ବେଶୀ ଚାଲିଥିଲା ଯେ ବୋହୂ ମାନଙ୍କ ଯେନ୍ ଶାଶୁ ଆଉ ଶ୍ୱଶୁର ଉପରେ ଯେନ୍ ଅତ୍ୟାଚାର ହଉଛି, ସେ ବାବଦରେ ଥିଲା। ଆଚ୍ଛା। ଆଉ ପଛେ ସେ ତାର ଭୁଲ ବୁଝି ପାରିଛେ। ତ ସେ ସେ ବୋହୂଟା ବୁଝି ପାରୁଛେ। ହଁ, ହଁ। ଆଚ୍ଛା। ତ ମତେ ସେ ସ୍କ୍ରିପ୍ଟଟା ବହୁତ ସୁନ୍ଦର ଲାଗିଥିଲା। ଯେତେବେଳେ ତାର ବାପା ଉପରକେ କଥା ପଡସି, ଦେନ୍ ଶ୍ୱଶୁରର କଥା ସେ ବୁଝି ପାରସି। ତ ସେ ଜିନିଷଟା ମତେ ଭଲ ଲାଗିଥିଲା ଆଉ ମୁଁ ଚାହିଁଲି ଯେ ମୁଇଁ ଯଦି କରମି ତ ଲୋକ୍ କିଛି ଶିଖବେ ବୋଲି। ମେସେଜ ଅଛି। ମେସେଜ ଅଛି। ଆଉ ଲୋକ ଯେହେତୁ ମତେ ଦେଖୁଛନ୍, ପସନ୍ଦ କରୁଛନ୍, ତ ମୋର୍ ତରଫରୁ କାହାକେ ଗୋଟେ ଶିକ୍ଷା ମିଲୁ ବୋଲି ମୁଇଁ ଚାହିଁଥିଲି। ଆମର ଆଡୁ ଯଦି ମେସେଜ ଯାଉଛେ, ବହୁତ ବଢିଆ। ବହୁତ ବଢିଆ। ତ ସେନୁ ଷ୍ଟାର୍ଟ କରିଥିଲି ପହଲା। ଆଚ୍ଛା। ତ ଦୁଇଟା ସେଟା ମୋର୍ ଲିଡ୍ ଆଉ ଗୋଟେ କୋ ଆକ୍ଟ୍ରେସରେ ଯାଇଥିଲା। ହଁ। ଆଉ ଏବେ ଗୋଟେ ରିସେଣ୍ଟଲି ଚାଲିଛେ। ଚାଲିଛେ ଗୋଟେ, ନାଇଁ କି? ହଁ। ଯାହା ବି ହଉ, ତ ଏ ଭିତରେ ତ ଅନେକ ଗୁଡେ ଆପଣଙ୍କର କାମ ମାନେ ଚାଲିଛେ, ଆଗକେ ବି ଚାଲବା, ଆମର ବି ବେଷ୍ଟ ୱିଶେସ୍ ରହିଛେ। ନିହାତି ଭାବେ ଆମେ ଆମର ଗୋଟେ ଟକ୍ ଶୋର ଗୋଟେ ରେପିଡ ଫାୟାର ରାଉଣ୍ଡ ଅଛି, ଯେନ୍ଥିରେ କି ଆମେ ପାଞ୍ଚଟା କ୍ୱେଶ୍ଚନ ପଚରାମୁ। ଆରେ ବାପ ରେ! ଯେନ୍ଥିରେ ଆନ୍ସର ଡେୟାର ଏଇଟା ପୁରା। ଡେୟାର ଟାଇପର ହେ, ଡେୟାର ବି ଭାବି ପାରନ୍। ଆଚ୍ଛା। ଆଉ ତ ରେଡି ହେଇଯାଉନ୍ ସେଥିର୍ଲାଗି। ହଁ, ଡର ତ ଲାଗୁଛି କି ରେଡି ଅଛି। ଆଚ୍ଛା, ନିହାତି ଭାବେ, ଆମର୍ ପାଞ୍ଚଟା କ୍ୱେଶ୍ଚନ ଭିତରୁ ପହଲା କ୍ୱେଶ୍ଚନଟା ରହୁଛେ। ହଁ, ଆନ୍ସର କାଣା ରହେବା? ୟେସ୍ ଅର୍ ନୋ କି କାଣା? ପୁରା ଆନ୍ସର ଦେବାକେ ପଡ଼ବା? ନୋ, ଯଦି ଆପଣଙ୍କୁ କେନ୍ଟା ଏଲାବୋରେଟ କରବାର ଲାଗି ଚାହିଁବେ ବେଲେ କରିପାରବେ। ହଉ, ଠିକ୍ ଅଛି। ନିହାତି ଭାବେ ଆମେ ଯେନ୍ତା କି ଏଦେ ପଚରୁ, କିଛି ସମୟ ଆଗରୁ କଥା ହଉଥିଲା ଯେ ଆକ୍ଚୁଆଲରେ ଘରର ଲୋକ ସପୋର୍ଟ ନାଇଁ କରୁଥେ, ପରବର୍ତ୍ତୀ ସମୟରେ ସପୋର୍ଟ କଲେ। ତ ସେ ସପୋର୍ଟଟା କାର ବେଶୀ ରହୁଛି? ବାପାଙ୍କର, ମାଙ୍କର, ଫ୍ୟାମିଲିର କାର? ଆକ୍ଚୁଆଲି ବେଶୀ ଟିକେ ମୋର୍ ମାଙ୍କର। କାଏଁଯେ କି ସେ ପହଲା ବି ମତେ ଡାନ୍ସରେ ଯେନ୍ ଛାଡୁଥିଲେ, ବାପାଙ୍କର ଇଚ୍ଛା ନାଇଁ ଥାଇ। କାଏଁଯେ କହୁଥିଲେ ମୁଇଁ ଆୟୁର୍ବେଦିକ ଡକ୍ଟର ବୋଲେ ବିଲକୁଲ ନାଇଁ କା ବୋଲୁଥିଲେ ମୋର୍ ବାପା। ଲୁକି ଲୁକି ଯାଇଛେଁ ମୁଇଁ ବହୁତ ଥର। ଏଇଟା ବହୁତ ବଡ ବୋଧେ ବାପାକେ ଟିକେ ଅସମ୍ମାନ ହେଇଯାଇଛେ ମୁଇଁ। ନିହାତି ଭାବେ, ନିହାତି ଭାବେ। ଆଜି ଡେଟ୍ରେ ଅସମ୍ମାନ ହେଲେ ବି ବର୍ତ୍ତମାନ ଯେତେବେଳେ ଆପଣ ଗୋଟେ ଆଚିଭମେଣ୍ଟ କରି ସାରିଲେନି ତ ବାପା ବୁଝି ପାରିଲେ ସେ କଥାଟା। ନିହାତି ଭାବେ। ଆଚ୍ଛା, ଫେଭରେଟ ଆକ୍ଟରଟା କିଏ? ଓଡ଼ିଆ କି ହିନ୍ଦୀ କି ସମ୍ବଲପୁରୀ? ଓଡ଼ିଆ, ହିନ୍ଦୀ, ସମ୍ବଲପୁରୀ ତିନିଥିର ଜାନବାର ଲାଗି ଚାହୁଁଛୁ ଆମେ। ଆକ୍ଚୁଆଲି ଓଡ଼ିଆ ଆକ୍ଟର ତ ନାଇଁ, ମୁଇଁ ଟିକେ ହିରୋ ଆକ୍ଟିଂ ହିସାବରେ ଯଦି କହେମା, ଦେନ୍ ମତେ ଅନୁଭବକୁ ଭଲ ଲାଗ୍ସି। ଆଉ ଯଦି ଆଚିଭମେଣ୍ଟ ଉପରେ ଯିମା, ଯଦି ଷ୍ଟ୍ରଗଲ୍ ଉପରେ ଯିମା, ବେଲେ ମୁଇଁ ହିରୋ ନାଇଁ, ହିରୋଇନ୍‌କେ ପସନ୍ଦ କରସି, ବର୍ଷା ପ୍ରିୟଦର୍ଶିନୀ। ସେ ବହୁତ ଷ୍ଟ୍ରଗଲ୍ କରିଛନ୍ ତାଙ୍କର ଲାଇଫରେ। ଆଉ ତାଙ୍କର ଗୁଟେ ଜିନିଷରେ ମୁଇଁ ଇନ୍ସପାୟାର ବହୁତ ହେସି ଯେ ତାଙ୍କର ପିନ୍ଧା ଉଢ଼ାରେ ବହୁତ ସେ ଦେଖସନ୍, ମାନେ ସବୁବେଳେ ଫୁଲ୍ ଡ୍ରେସ୍ ପିନ୍ଧସନ୍, ସବୁବେଳେ ଆମର ଇଣ୍ଡିଆନ୍ କଲଚର ଉପରେ ଯାଏସନ୍, ତ ମତେ ସେ ଜିନିଷଟା ବହୁତ ଇନ୍ସପାୟାର କରସି। ନିହାତି ଭାବେ ତାଙ୍କର ଆଉ ତାଙ୍କର ଗୁଟେ କଥା ମତେ ବହୁତ, ମୁଇଁ ଶୁଣିଥିଲି ତାଙ୍କର ଗୁଟେ କଥା ଯେ ଡ୍ରେସ୍ ଅପ୍ ଉପରେ କାହାରି ଭିଉଅର୍ସ ମାନଙ୍କର ଭଲ ପାଇବାଟା ନି ଥାଏ, ତମେ କେନ୍ତା ହିସାବରେ ପ୍ରେଜେଣ୍ଟେସନ ଦଉଛ ସେଟା ଥିସି। ତ ସେଟା ମୋ ମାଇଣ୍ଡରେ ଏବେ ତକ୍ ବି ଅଛେ। ନିହାତି ଭାବେ ନିଜର ଚାଲି ଚଳଣି, ନିଜର ଯେନ୍ ଆମେ ପ୍ରତିଦିନରେ ଯେନ୍ କିଛି ନା କିଛି କରୁଛୁ, ଭିଉଅର୍ସ ମାନେ ସେଟା ବି ଆମର ଅବଜର୍ଭ ଆଉ ତାଙ୍କର କଥା ଯେନ୍ ମାନଲି ବି ମତେ କାମ ଦଉଛେ। ନିହାତି ଭାବେ, ନିହାତି ଭାବେ। ମୁଇଁ ଜାନୁଛେ, ସେ ବୋଧହୁଏ ଲେଡି ଫେଭରେଟ ସିଙ୍ଗର, ଆମର ଆକ୍ଟ୍ରେସ ଆପଣଙ୍କର। ନିହାତି ଭାବେ, ଆମର ଦୁଇଟା କ୍ୱେଶ୍ଚନ ସରି ସାରିଛେ, 3 ନମ୍ବର କ୍ୱେଶ୍ଚନଟା ଆସୁଛେ, ଯେନ୍ଟା କି ଆପଣ ଯେହେତୁ ନିଜକେ ଫିଟ୍ ରଖୁଛନ୍, ଆର୍ଟ ଲାଇନରେ ଅଛନ୍, ତ ବେଶୀ କରି କାଣା ଖାଇବାର ପିଇବାର ଲାଗି କାଣା ପସନ୍ଦ କରୁଛନ୍? ମୁଇଁ ଖାଇବା ପିଇବା ହେନ୍ତା କିଛି ତ ମୋର୍ ପସନ୍ଦ ନା ପସନ୍ଦ ନାଇଁ ନ, ମତେ ଯେତେବେଳେ ଯାହା ମିଲି ଯାଏସି ମୁଇଁ ଶାନ୍ତିରେ ଖାଏସି। ସେଟା ସବୁଠାନୁ ଫିଟନେସ୍‌ର ଆକ୍ଚୁଆଲି ଭଲ୍ ଜିନିଷ୍ ହଉଛେ ସେଟା ଏ। ଯେନ୍ନ ଯେନ୍ଟା ମିଲୁଛେ ଖାଇବାର କଥା। ଆର୍ଟିଷ୍ଟ ମାନଙ୍କର ଲାଇଫରେ କିଛି ଠିକ୍ ଠିକଣା ନି ଥାଏ। ଫିର୍ ବି ମୁଇଁ ଟିକେ ଯଦି ଖାଇବାର ପିଇବାର ଉପରେ ଧ୍ୟାନ ଦେଲେ ମୁଇଁ ଟିକେ ସିଝା ଅଣ୍ଡା ଖାଇବାର୍ ଲାଗି ପସନ୍ଦ କରସି ସକାଳୁ ଟିଫିନରେ, ଆଉ ପ୍ରାୟ ଟାଇମ୍ ଖାଏସି ବି। ହଁ। ଆଉ ଏକ୍ସରସାଇଜ ବୋଇଲେ ଯାଉଥିଲି ଜିମ୍ ମଝିରେ, କିନ୍ତୁ ଏବେ ଟିକେ କାମ ୱାର୍କଲୋଡ ବଢିଗଲା ନା, ଏଜ୍ ଏ ନ୍ୟୁଜ୍ ରିପୋର୍ଟର ହିସାବରେ ତ ଟିକେ ବନ୍ଦ ହେଇଯାଇଛି ଏବେ। ନିହାତି ଭାବେ, ବର୍ତ୍ତମାନ ଆମର 4-5 ନମ୍ବର କ୍ୱେଶ୍ଚନ। କିଏ ଲାଇଫରେ କିଏ ବୟଫ୍ରେଣ୍ଡ ଏନ୍ତା କିଏ ଅଛନ୍? ନାଇଁ, ହେନ୍ତା ତ କେହି ନାଇଁ ଭାବବାର୍ ତାଲି, କିନ୍ତୁ ମୁଇଁ ମୋର୍ ଘର ଲୋକର୍ ଉପରେ ଡିସିଜନ୍ ଛାଡ଼ି ଦେଇଛେଁ। ଆଚ୍ଛା, ଯାହା ବି ହଉ, ବହୁତ ଭଲ କଥା ହେ। ଆଜି ଡେଟ୍ରେ ଆମେ ସମସ୍ତେ ଯାହା ବି ନିଷ୍ପତ୍ତି ନଉଛୁଁ, ବାପା ମାଙ୍କର ନିଷ୍ପତ୍ତିରେ। ନାଇଁ, କାଏଁ ଯେ କି ତାଙ୍କର ନିଷ୍ପତ୍ତି ବାହାରେ ଯାଇ ସାରିଲିନ ତ, ଆଉ ଥରେ ଫେର୍ ତାଙ୍କର ନିଷ୍ପତ୍ତି ବାହାରେ ପଲେଇ ଗଲେ ବହୁତ ବଡ଼ କଥା। ଆଚ୍ଛା, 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 ହଉ, ଠିକ୍ ଅଛେ, ଯାହା ବି ହଉ, କଳା ଲାଇନ୍ ଆଉ ଯେନ୍ ବ୍ୟକ୍ତିଗତ ଲାଇନ୍ ଅଛେ, କାହାକେ ବେଶୀ ଭଲ ପାଏସନ୍? ମୁଇଁ ବେଶୀ ଟିକେ ମୋର୍ କଳା ଲାଇନ୍‌କେ ଭଲ୍ ପାଏସି। କାଏଁ ଯେ, ଯେହେତୁ ବ୍ୟକ୍ତିଗତ ଲାଇଫରେ ବୋଧେ ନର୍ମାଲ ଲୋକମାନେ ଜିଇସନ୍, ମୋର୍ ହିସାବରେ। କି ବ୍ୟକ୍ତିଗତ ଲୋକମାନଙ୍କର କିଛି ନାଇଁ ଥାଏ, ସେମାନେ ସକାଳ ପାଇଲେ ଖାଇଲେ, କାମ କଲେ, କାମରୁ ଆଇଲେ, ତାଙ୍କର ଘର ପରିବାର ଦେଖିଲେ, ଖାଇଲେ, ଫେର୍ ଶୁଇଲେ, ଇଟା ହିଁ ତାଙ୍କର କାମ ଏ। ମାନେ ସେଟା ନର୍ମାଲ ଲୋକ୍ ଏ। ଆଉ ମୋର୍ ଭଲିଆ ଯଦି ଲୋକକେ ଧର୍ମା ବେଲେ ଗୋଟେ ଝିଅକେ ଯଦି ମୁଇଁ ପର୍ଟିକୁଲାର କହେମି ଝିଅମାନଙ୍କୁ, ତ ମୋର୍ ଆଡ଼ୁ ଗୁଟେ ସାୟଦ ମେସେଜ ବି ଆଏ ସବୁ ଝିଅମାନଙ୍କୁ ଯେ ସବୁବେଳେ ଆମକେ ସମାଜର ଏଗେନଷ୍ଟ ଲଢ଼ବାର୍ ଲାଗି ପଡୁଥିସି ଝିଅମାନଙ୍କୁ ପ୍ରାୟ। କହୁଛୁ କେନ ଯେ ଏଭର ଯୁଗରେ ବେଶୀ ଟିକେ ମଡର୍ନ ହେଇଯାଉଛନ୍, ବେକାର କଥା। ସମସ୍ତଙ୍କ ଲାଇଫରେ ଇ ଜିନିଷ୍ ଅଛି। ବହୁତ ଲୋକର ଲାଇଫରେ ବହୁତ କିଛି ଜିନିଷ୍ ଥିସି ଦବବାର୍ ଲାଗି ପଡ୍ସି। ମୁଇଁ ନାଇଁ ଦବି, ମୁଇଁ ଟିକେ ସବକର ଏଗେନଷ୍ଟରେ ପଲେଇଥିଲି। ଆଉ ଆଜିକା ମୁଇଁ ସେ ଜିନିଷରେ ଯେନ୍ ଠିଆ ହେଇଛେଁ, ହେଥିର୍ ଲାଗି ବୋଲିକରି। ତ ମତେ ମୋର୍ ଯେନ୍ କଳା ଲାଇନ୍ ଅଛେ କି ମୁଇଁ ଏଜ୍ ଏ ନ୍ୟୁଜ୍ ରିପୋର୍ଟର ଯେନ୍ ମୁଇଁ କାମ କରୁଛେଁ, ମତେ ମୋର୍ ହେ ଲାଇନ୍ ପସନ୍ଦ। ମୋର୍ ବ୍ୟକ୍ତିଗତ ଲାଇନ୍‌ରେ ଏଇଟା ସମସ୍ତେ କରସନ୍, ଖାଏସନ୍, ପିସନ୍, ପରିବାର ଦେଖସନ୍, ଏଇଟା ସବୁ ନର୍ମାଲ ଲୋକମାନଙ୍କର କାମ। ମାନେ 100ରୁ 99% ମାନଙ୍କର କାମ ହଉଛି ଏଇଟା। ଯେନ୍ 1% ଲୋକମାନେ ଯେନ୍ ମୋର୍ ସାଙ୍ଗେ କାମ କରୁଛନ୍, ଯେନ୍ ମୋର୍ ଭଲିଆ ଲୋକମାନେ ଯେନ୍ ଅଛନ୍, ସେମାନେ ସାୟଦ ମୋର୍ ଏନ୍ତା ତାକର କାମକେ ଭଲ ପାଇବାର କଥା। ନିହାତି ଭାବେ। କଳାକେ ବୋଲି ନାଇଁ, ଯେନ୍ ମାନେ ଅଲଗା କାମ ବି, ଯେନ୍ ମାନଙ୍କର ପ୍ରଫେସନ ଅଛେ। ଯେ ଯେନ୍ଥିରେ ରୁଚି ରଖୁଛେ। ହଁ, ତ ସେଟାକେ ଦେଖବାର କଥା। ଆଉ ତମେ ଯେନ୍ଟା ପସନ୍ଦ ନି କରବାର, ଖାଲି ଜବରଦସ୍ତିରେ ଗୁଟେ ଅଲଗା ପ୍ରଫେସନ କେ ଯାଇକିରି କାମ କରବାଟା, ସେଟା ସବୁଠାନୁ ବଡ ଅଫସୋସ ବୋଧେ ମୋର ଲାଇଫରେ, ମୁଇଁ ଏନ୍ତା ଭାବସିଁ। ନିହାତି ଭାବେ, ନିହାତି ଭାବେ। ତ ବର୍ତ୍ତମାନ ଆଉ ଗୁଟେ ଜିନିଷ ଜାନମୁ ଯେ ଇତାର ବାହାରେ ଆଉ କାଣା ଆକ୍ଟିଭିଟିଜ ଅଛି ଆପଣଙ୍କର? ଇତାର ବାହାରେ ମୁଇଁ ଟିକେ ବହି ପଢ଼ବାର୍ ଲାଗି ବହୁତ ପସନ୍ଦ କରସି। ଆମର ରାଧାକୃଷ୍ଣଙ୍କର ଉପରେ ଯେନ୍ କବିତା ମାନେ ଥିସି, ଯେନ୍ଟା ମାନେ ଲେଖା ହେସି, ସେଟା ମାନେ ଟିକେ ପଢ଼ବାର୍ ଲାଗି ପସନ୍ଦ କରସି ମୁଇଁ। ତାର ବାହାରେ ମୋର୍ ଅଲଗା ଆକ୍ଟିଭିଟି ବୋଇଲେ ମୁଇଁ ଟିକେ ଡିରେକ୍ସନ ଉପରେ ଏବେ ବି ଧ୍ୟାନ ଦେଇଛେଁ, ଯେନ୍ଟା କି ମୋର୍ ଗୁଟେ ନୂଆ ସର୍ଟ ଫିଲ୍ମ ଆସୁଛେ ଅପକମିଂ, ଅଧୁରା ପ୍ରେମ ବୋଲିକିରି। ଅଧୁରା ପ୍ରେମ। ସେଟା ଗୁଟେ ସମାଜର ଲାଗି ମେସେଜ ବି ଏ, ବୋଧେ ଆମର ଜେନେରେସନର ଲାଗି, ଆଉ ମା ବାପାଙ୍କର ଲାଗି ବି, ପ୍ୟାରେଣ୍ଟସ୍ ମାନଙ୍କର ଲାଗି ବି। ତ ତାଙ୍କର ଲାଗି ଗୋଟେ ମେସେଜ ଜଣା ପଡୁଛେ। ହଁ, ତାଙ୍କର ଲାଗି ଗୋଟେ ମେସେଜ ଏ। ତ ସେଥିରେ ମୁଇଁ ଡିରେକ୍ସନ ଦେଇଛେଁ। ସାୟଦ ମୁଇଁ ଏତେ ଉପରକେ ନାଇଁ ଯାଇ ପାରତେ ଯେ ମୁଇଁ ଡିରେକ୍ସନ ପୁରା ପରଫେକ୍ଟ କରିଥିମି ବୋଲି, କିନ୍ତୁ ମୁଇଁ ଚେଷ୍ଟା କରିଛେଁ। ଯେହେତୁ ଲୋକ ମତେ ସବୁଥିରେ ଆକ୍ସେପ୍ଟ କରିଛନ୍, ଭଲ ପାଇବାଟେ ଦେଇଛନ୍, ସପୋର୍ଟ କରିଛନ୍, ତ ଭାବୁଛେଁ ଯେ ହେଥିରେ ବି ସପୋର୍ଟ କରିବେ ବେଲେ ମୁଇଁ ଆଗକେ ସେ ଭୁଲକେ ସୁଧରେଇକିରି ଫେର୍ ଥରେ କରିପାରିମି। ନିହାତି ଭାବେ। ତ ସେଥିରେ ଆଲବମରେ ଯେନ୍ ମୁଇଁ ଡିରେକ୍ସନ ଦେଇଥିଲି, ସେଟାକେ ବି ଲୋକ ପସନ୍ଦ କରିଥିଲେ। ଲଭ୍ ଡାଏରୀ ହେଲା କି ଆମର ବଣକା ସଙ୍ଗ ହେଲା, ଏ ସବୁ ଜିନିଷରେ ମୁଇଁ ସ୍କ୍ରିନ୍ ପ୍ଲେ ଆଉ କନସେପ୍ଟ ଚୁଜ୍ କରିଥିଲି, ଆଉ ଲୋକ ବହୁତ ପସନ୍ଦ ବି କରିଥିଲେ ସେଟାକେ। ତ ସର୍ଟ ଫିଲ୍ମରେ ଟିକେ ଧ୍ୟାନ ଦେଇଛେଁ ଏବେକା, ଦେଖୁଁ ଡିରେକ୍ସନ କାଣା ହେଇଛେ, କାଣା ନାଇଁ। ନିହାତି ଭାବେ ଆଗକେ ବେଷ୍ଟ ୱିଶେସ୍। ଆପଣଙ୍କର ନ୍ୟୁ ଜର୍ଣ୍ଣି ଷ୍ଟାର୍ଟ କରିଛନ୍ ଡିରେକ୍ସନ ଉପରେ। ନିହାତି ଭାବେ ଯେନ୍ ବିଗତ ଦିନରେ ଆପଣ ଯେନ୍ କାମ କରିଛନ୍, ଏକ୍ସପେରିଏନ୍ସ ନିହାତି ଭାବେ ମୋର ଅନୁଭବ ଯାହା କହୁଛେ, ନିହାତି ଭାବେ ଅନୁଭବଟା ବେଶୀ କାମ ଦେଇଥିବା ଆଉ ମାନେ ଭଲ୍ ଗୁଟେ ଆମେ ଆଉଟପୁଟ୍ ଭଲ୍ ଫିଲ୍ମ। କାଣା କି କୁମ୍ଭାର ଶାଲେ ଯେନ୍ତା କୁମ୍ଭାର ଗଢ଼ବାର୍ ଲୋକଟେ ଭଲ୍ ଥିବା କଥା କି ନି, ହେନ୍ତା ମତେ ଗଢ଼ବାର୍ ଲୋକ୍ ଗୁଟେ ଭଲ୍ ମିଲିଗଲା କି ନି ମତେ, ଯେନ୍ତା କି ପାଣିନି ସାର୍। ମତେ ଆକ୍ଚୁଆଲି ସେ ଛୋଟରୁ ନେଇକିରି ପୁରା ଛୋଟ ଛୁଆକେ ଯେନ୍ତା ଗଠନ କରସନ୍, ହେନ୍ତା ସେ ସବୁ ଜିନିଷରେ ମତେ ଶିକ୍ଷା ଦେଇ ବସଲେ। ତ ସେଥିର୍ ଲାଗି ବୋଧେ ମୁଇଁ ଆଜିକା ତାଙ୍କର୍ ଲାଗି ବୋଲି ଏତ୍କି ଇଏରେ ଅଛେଁ। ଆଉ ପାଣିନି ସାର୍ ଛୁଆ ଶ୍ୱେତା ବେଲେ ସଭେ ଜାନସନ୍, ତ ସେଟା ମୋର୍ ଲାଗି ବହୁତ ବଡ଼ କଥା। ଗୁରୁ ବେଲେ କି ପାଣିନି ସାର୍? ମୋର୍ ଗୁରୁ, ପହିଲା ଗୁରୁ ହଉଛନ୍ ତ କାଳୀପ୍ରସାଦ ଷଡ଼ଙ୍ଗୀ, ଯିଏ କି ମତେ ତାଲ ଜ୍ଞାନ ବି ଦେଇଥିଲେ ଆଉ କେନ୍ତା କରି ମତେ ଗୀତ ବି ରିୟାଜ ବହୁତ କରେଇଛନ୍ ସେ। ଚେଷ୍ଟା କରିଥିଲି ସିଙ୍ଗର ବନାବା ଲାଗି। ବାକି ମୁଇଁ ନାଇଁ, ଟିକେ ଡାନ୍ସର ଯେହେତୁ, ଟ୍ରାଏ କରୁଥିଲୁ ଆମେ, ବାକି ନାଇଁ, ମୁଇଁ ଟିକେ ଟ୍ରେସ୍ ନି ଦେଇ ସେ ଫାଲେ। ସିଆଡ଼େ ବେଶୀ ଧ୍ୟାନ ଦେବେ। ତ ଆଉ ଆକ୍ଟିଂ ଲାଇନରେ ଯଦି କହମା ବୋଲେ ପାଣିନି ପ୍ରଜ୍ଞା ସାର୍, ସେ ସବୁଥିରେ ମତେ ଡିରେକ୍ସନରେ, ସ୍କ୍ରିପ୍ଟ ଲେଖବାର ଥିରେ, ସବୁଥିରେ ସେ ମତେ ଚାନ୍ସ ଦେଇଥିଲେ ଆଉ ସମସ୍ତେ ପସନ୍ଦ ବି କରୁଥିଲେ। ମୋର୍ ସ୍କ୍ରିପ୍ଟ ବି ଯେତ୍କିଟା କମେଡି ଲେଖିଛେଁ, କେହି ବି ଖରାପ ନାଇଁ କହେ, ସବୁବେଳେ ଭଲ୍ ହିଁ କହିଛନ୍, କିନ୍ତୁ ମୋର୍ ନାଁ ନି ଦେଇ କୌଣସି ସ୍କ୍ରିପ୍ଟରେ ମୁଇଁ ଜାଣିକିରି। ନିହାତି ଭାବେ ଆଉ ଗୁଟେ କଥା ଜାନବାର୍ ଲାଗି ମନରେ ଇଚ୍ଛା ହଉଛେ, ଦର୍ଶକ ମାନଙ୍କର ବି ଇଚ୍ଛା ଥିବା, ଯେହେତୁ ଆପଣ କହିଲେ ଯେ ଏତେ ତ ଆପଣଙ୍କର କଳାକାର ଲାଇନ ହେ, ତାର ବାହାରେ ବି ଆପଣ ସମାଜରେ ନାରୀ ମାନଙ୍କର ଲାଗି ଯେନ୍ ସଂଘର୍ଷର କଥା କହୁଥିଲେ, ଇତାର ବାହାରେ ବି ଆପଣ ଗୁଟେ ଲାଇନରେ ଅଛନ୍, ଯେନ୍ଟା କି ରିପୋର୍ଟିଂ ଲାଇନରେ ଅଛନ୍, ତ ସେଟାକେ ଆଉ ଇଟା କେନ୍ତା ମ୍ୟାନେଜ କରସନ୍, ମାନେ କେନ୍ତା ହିସାବେ? ଦେଖୁନ୍, ଆକ୍ଚୁଆଲି ସେଥିରେ ବି କହେମି ବେଲେ ବୋଧେ ମୁଇଁ ଯେତେବେଳେ ପହଲା ନ୍ୟୁଜ୍ ରିପୋର୍ଟରକେ ଗଲି, ହେଟା ବି ଆକ୍ଚୁଆଲି ଆମର ପାଣିନି ସାର୍ଙ୍କର ଅବଦାନ ହେ, ଯଦି କହେମି ଗୁଟେ ପ୍ରକାର ବେଲେ ଇନଡାଇରେକ୍ଟଲି, କାଏଁ ଯେ ସେ ମତେ ଗୁଟେ ଶୋ ଦେଇଥିଲେ, ପଦେ ଅଧେ ବୋଲି। ପଦେ ଅଧେ, ହଁ। ହୋଷ୍ଟ କରୁଥିଲି ମୁଇଁ ନିଜେ, ବହୁତଟେ ଆର୍ଟିଷ୍ଟକୁ ହୋଷ୍ଟ କଲି। ତ ଯେତେବେଳେ ମତେ ପଦେ ଅଧେର ଇଣ୍ଟରଭ୍ୟୁ ଲାଗି କୁହାହେଲା, ମୁଁ ସେ ଲିଙ୍କଟା ପଠେଇଥିଲି। ଆଉ ସେମାନେ ମତେ ଇଣ୍ଟରଭ୍ୟୁରେ ଖାଲି ଗୋଟେ ଟପିକ୍ ଦେଇଥିଲେ, ଯେନ୍ଥିରେ ମତେ କହେବାର୍ ଲାଗି ପଡିଥିଲା। ଆଉ ସେନୁ ହିଁ ମୁଇଁ ପହଲାରୁ ହିଁ ସିଲେକ୍ସନ ହେଇଯାଇଥିଲି। ତ ସେଥିର୍ଲାଗି ବି ଇନଡାଇରେକ୍ଟଲି ତାଙ୍କୁ ଏକା ଯାଉଛି। କ୍ରେଡିଟଟା ଯିବ, ନିହାତି ଭାବେ। ତ ତାପରେ ମୁଁ ଯେତେବେଳେ ମାନେ ନ୍ୟୁଜ୍ ରିପୋର୍ଟର ପହଲା ଯେତେବେଳେ ମୋର ଭିଡିଓ ବାହାରିଲା, ସବ୍ ପହଲା ସକ୍ ଥିଲେ, ଏଇଟା ସେ ଶ୍ୱେତା କେ ବୋଲିକରି। ତ ତାପରେ କନଫର୍ମ ଯେତେବେଳେ ହେଇଗଲେ ମୁଇଁ ଆଏ ବୋଲିକିରି, ତ ସେନେ ମତେ ଷ୍ଟାର ରିପୋର୍ଟର ବୋଲିଦେଲେ ସମସ୍ତେ, ମାନେ ଷ୍ଟାର ହଉଛେ ଆର୍ଟିଷ୍ଟ ଲାଇନରେ, ରିପୋର୍ଟର ହଉଛେ ଏଥିରେ। ଏଥିରେ। ତ ଭଲ୍ ଗୁଟେ ଆଚିଭମେଣ୍ଟ ମୁଇଁ ସେଥିରୁ ବି ପାଇଗଲି। ଲୋକ ମତେ ବହୁତ ସପୋର୍ଟ କଲେ ସେଥିରେ। ବହୁତ ଲୋକ ପସନ୍ଦ କଲେ ମୋର୍ କହେବାର୍ ୱେକେ। ସମସ୍ତେ କହେସନ୍ ଯେ ଶ୍ୱେତା, ଆପଣଙ୍କର କହେବାର୍ ୱେ ମତେ ଭଲ୍ ଲାଗ୍ସି। ନିହାତି ଭାବେ। ତଲେ ବହୁତ କମେଣ୍ଟ ବି କରିଦେଇଛନ୍, ନାଇଁ କରବାର୍ କଥା, କାହାକେ ଗୁଟେ ମାନେ ଚୁଜ୍ ନାଇଁ କରବାର୍ କଥା ହେନ୍ତା। ସମସ୍ତେ ସମସ୍ତଙ୍କର ଲାଗି ଫିଟ୍ ଆଏ। ଫିଟ୍ ଆଏ। ସମସ୍ତେ ସମସ୍ତଙ୍କ ଲେଭେଲରେ ଫିଟ୍ ଆଏ। ସେମାନଙ୍କର ଭଲ୍ ପାଇବାଟା ସେଟା ଯେ ମତେ ଏତ୍କି ଭଲ୍ ପାଇବାଟା ଦଉଛନ୍। ଆଉ ମୁଇଁ ଚାହେଁସି ଯେ ଯେନ୍ ଝିଅମାନେ ଏବେ ମତେ ଦେଖୁଛନ୍ ଇତାର ଜରିଆରେ, ତାଙ୍କୁ ମୁଇଁ ଏତ୍କି କହେବାର୍ ଲାଗି ଚାହେଁମି, ମୋର୍ ଲାଗି ମେସେଜ ଆଏ, ଇ ତରଫରୁ, ମହନୀ କ୍ରିଏସନ ତରଫରୁ ମେସେଜ ଆଏ ଯେ ଯେନ୍ ଝିଅମାନେ, ମାନେ ତାଙ୍କର କୌଣସି ପ୍ରକାର ଯଦି କିଛି ଅଛି, ଆର୍ଟ ଲାଇନରେ ବୋଲି ନାଇଁ, କିଛି ବି, ମାନେ ମା ବାପା ଅଲଗା କିଛି ଚାହୁଁଛନ୍ ଆଉ ସେମାନେ ଯଦି ଅଲଗା କିଛି ହେବାର୍ ଲାଗି ଚାହୁଁଛନ୍, ତ ଏନ୍ତା ଦିନ ନାଇଁ ଆସୁ ଯେ ତମେ ନିଜେ ଅଫସୋସ କର ଯେ ମୁଇଁ ଗୁଟେ ଏନ୍ତା ହେଇଥିତି ବେଲେ ବୋଧେ ବେଶୀ ଆଚିଭ୍ କରିଥିତି। ଇ ସବୁ ଜିନିଷ୍ କେ ନାଇଁ ଭାବି କରି ବୋଧେ ଇନୁ ତମେ ଯେନ୍ଟା ଚାହୁଁଛ କର। ଫ୍ୟାମିଲି ଲୋକ୍ କେବେ ଛାଡ଼ିକିରି ନାଇଁ ଯାନ୍। ହଁ, କେତେ ଦିନ ରାଗରେ ରହେସନ୍, ତାପରେ ସେମାନେ ତମର ଆଚିଭମେଣ୍ଟ ଦେଖିବେ ବେଲେ ନିଜେ ଭାବବେ ଯେ ନାଇଁ, ଏତ୍କି ଆଚିଭମେଣ୍ଟ ବୋଧେ ଅଲଗା କେନ୍ଥିରେ ବି ନି କରିପାରିଥିତା ବୋଲି। ତ ସେ ଜିନିଷ୍କେ ଦେଖ, ଆଉ ଯେନ୍ କହେସନ୍ ଯେ ଝିଅମାନେ କିଛି କରି ନି ପାରନ୍, ବେକାର କଥା ଏଟା। ସବୁ ଝିଅମାନେ ସବୁ କିଛି କରିପାରବେ। ମତେ ଦେଖୁନ୍, ମୁଇଁ ଗୁଟେ ଏଜ୍ ଏ ଆର୍ଟିଷ୍ଟ ହିସାବରେ ମତେ ଏକଲା ସମ୍ବଲପୁରରେ ରହବାର୍ ଲାଗି ପଡ଼ିଥିଲା। ବହୁତ ଲୋକ ବହୁତ କଥା କହିଛନ୍, ସମାଜର ଏଗେନଷ୍ଟରେ ପୁରା ଯିବାର୍ ଲାଗି ପଡ଼ିଥିଲା ମତେ। ନିହାତି ଭାବେ। ତ ସବକର୍ କଥା ମୁଇଁ ଇକାନେ ଶୁନିକରି ଆର ଗାନେ ଗଲେଇ ଦେଇଛେଁ। ହଁ। ଆଉ ସେତେବେଳେ ଖୁସି ଲାଗ୍ସି କିଛି ଗୁଟେ ଆଚିଭମେଣ୍ଟ କରବାର୍ ପରେ ଯେ ଷ୍ଟେଜ୍ ଉପରେ ତମେ ଥିବ ଆଉ ଲୋକକେ ତମେ ଦେଖବାର୍ ଲାଗି ନି ପଡ଼େ। କେତେ ଲୋକ ଅଛନ୍ ଯେ ତମେ ଉପରେ ଥାଇକରି ବି ଆରାମସେ ଜାନିଯିବ। ଜାନିଯିବେ। ସେଟା ବହୁତ ବଡ଼ ଆଚିଭମେଣ୍ଟ। ତ ସବୁ ଝିଅମାନଙ୍କୁ ମୁଇଁ ଏଇଟା କହେମି ଯେ ଲାଇଫରେ କିଛି ଗୁଟେ କର ଯେ ଅଲଗା ଲୋକର ଉପରେ କମ ସେ କମ ଡିପେଣ୍ଡ ହେବାର୍ ଲାଗି ନି ପଡ଼ୁ। ଆମର କଲଚର ଏ ଯେ ସବୁ ଝିଅମାନେ ମ୍ୟାରେଜ କରସନ୍, ଅଲଗା ଘରକେ ଯାଏସନ୍, କିନ୍ତୁ ଯେ ତମର ଆଗକେ ଲାଇଫ ପାର୍ଟନର ହେବା, ହଁ, ସେତାକେ ଏଟଲିଷ୍ଟ ଜଣା ଥାଉ ଯେ ତମର ଭିତରେ କେତେ ଟ୍ୟାଲେଣ୍ଟ ଅଛି। ଟ୍ୟାଲେଣ୍ଟ ଅଛି। ଆଉ ତମେ ତାର ଉପରେ ଡିପେଣ୍ଡ ନୁହେଁସି। ସେ ତମକେ ପାଇକରି ବି ଖୁସ୍ ହେବା ଯେ ନାଇଁ, ମୁଇଁ ଏନ୍ତା ଗୁଟେ ଜଣେ ଲାଇଫ ପାର୍ଟନର ହିସାବରେ ପାଇଛେଁ ଯେ ତାର ପାଖେ ସବୁ ଟ୍ୟାଲେଣ୍ଟ ଅଛି। ଟ୍ୟାଲେଣ୍ଟ ଅଛି। ତ ସେ ଜିନିଷଟା ରଖୁନ୍ ସବୁ ଝିଅମାନେ, ମୋର ଆଡ଼ୁ ଏତ୍କି ରିକ୍ୱେଷ୍ଟ ହେ, ସେଟା ଅନୁରୋଧ ହେ। ନିହାତି ଭାବେ। ତ ଦର୍ଶକ ବନ୍ଧୁ ଦେଖୁଥିଲେ, ଆଜି ଆମର ଗହଣରେ ଥିଲେ ଆମର ପ୍ରିୟ କଳାକାର ଶ୍ୱେତା ପଣ୍ଡା, ଯେ ତାଙ୍କର ଅତି, ମାନେ ନିଜର କଥା ଯେନ୍ଟା ଅଛୁପା କଥା, ଆମର ଗହଣରେ ମାନେ ସେୟାର କଲେ, ଆମକୁ ଜଣାଲେ। ନିହାତି ଭାବେ ଏ ଏପିସୋଡ ଆପଣମାନଙ୍କୁ ଭଲ ଲାଗିଥିବା। ଆଉ ଆଗାମୀ ଦିନରେ ନେକ୍ସଟ ଗୁଟେ ଏପିସୋଡରେ ଫେର୍ ଗୁଟେ କଳାକାରକେ ନେଇକରି ଆସ୍ମୁ। ସେତେବେଲେ ତକ୍ ବିଦାୟ ନଉଛୁଁ, ରହୁଛୁଁ, ନମସ୍କାର।